ହ୍ୟାଲୋ ଫ୍ରେଣ୍ଡମାନେ, କେନ୍ତା ଅଛ ସଭେ? ମୁଇଁ ଭଲ୍ ଅଛେଁ। ଇଟା ଆମେ ଫ୍ଲାଇଟ୍‌ରେ ବସିକରି ଯାଉଛୁଁ ଅହମଦାବାଦ ବୁଲି। ଇଟା ଆମେ ରାୟପୁରରୁ ଫ୍ଲାଇଟ୍ ଧରଲୁ ଆଉ ଅହମଦାବାଦକେ ଯାଉଛୁଁ। ତ ଚାଲୁନ୍ ଯିମା ଅହମଦାବାଦ ବୁଲି। ଇଟା ଆମେ ପଲେଇ ଆଇଲୁ ରିଭର ଫ୍ରଣ୍ଟର ଫ୍ଲାୱାର ପାର୍କ ନିକେ। ଫିର୍ ଇଟା ଆମେ ଦେଖି ଆସ୍ଲୁ ନେଚର୍ ପାର୍କ ସାଇନ୍ସ ସିଟିକେ। ଇଟା ଦେଖୁନ୍ ସାଇନ୍ସ ସିଟିର ଏକ୍ୱାରିୟମ୍ ଗ୍ୟାଲେରୀ। ଇଟା ଦେଖୁନ୍ ସାଇନ୍ସ ସିଟିର ରୋବୋଟିକ୍ ଗ୍ୟାଲେରୀ। ଇଟାକେ ରୋବୋଟିକ୍ ରେଷ୍ଟୁରାଣ୍ଟ ବୋଲିକରି ବି କହେସନ୍। ଇ ରେଷ୍ଟୁରାଣ୍ଟରେ ରୋବୋଟ ଚାହା, କଫି, ନାସ୍ତା ସବୁ ଆନିଦେସି। ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିନେବେ।